Hello friends, welcome and welcome back to my YouTube channel Mona ଦେଶୀ ଖାନା। ଆଜକା ମୁଇଁ ଆପଣମାନଙ୍କର ଲାଗି ନେଇକରି ଆସିଛେଁ ଚାଟ୍, ଯେନ୍ଟା କି ବାହାରେ ଆପଣମାନେ ଖାଉଛନ୍। ଯେନ୍ ଆଲୁକେ ମାର୍କେଟରେ ଗଲେ ଆପଣମାନେ କୁହାଟେ ବୋଲି ଛାଡ଼ିକରି ଆସୁଛନ୍, ସେ ମାର୍କେଟଟା ଇ ଚାଟ୍ ଦ୍ୱାରା ଆପଣମାନଙ୍କର ପେଟ୍ ଭିତରକେ ଯାଉଛେ। ତ ଘରେ ବନେଇକରି ଖାଉନ୍, ହେଲ୍ଦି ଖାଉନ୍, ହାଇଜିନ୍ ମେଣ୍ଟେନ୍ କରୁନ୍। ତ ଚାଲୁନ୍, ରେସିପିକେ ଷ୍ଟାର୍ଟ କର୍ମା। ପୁରା ଏକଦମ୍ ଷ୍ଟ୍ରିଟ୍ ଫୁଡ୍ ବାଲା ଟେଷ୍ଟି ଡେଲିସିୟସ୍ ରେସିପି ଏ। ଆପଣମାନେ ଘରେ ବି ବନେଇ ପାରବେ ଇ ସବୁ ଜିନିଷ୍ ଦେଇକରି। ତ ମୁଇଁ କାଣା କାଣା ଦେଇଛେଁ ଯେ ଚାଲୁନ୍ ଦେଖମା। ତ ଇଟା ମୁଇଁ ଫ୍ଲେମ୍ ଅନ୍ କରିକରି କରେଇ ମଡ଼େଇଦେଲି। ତାପରେ ଚନାଟାକେ ବତରେଇ ଦେଇଥିଲି ଆଗରୁ, ତାପରେ ରାତିରୁ ବତରେଇ ଦେଇଥିଲି। ତାପରେ କରେଇରେ ଦେଇକରି ପାନି ଦେଇକରି ନୁନ୍ ଟିକେ ଦେଲି, ତାପରେ ଗୁଣ୍ଡ ମିର୍ଚା ଦେଲି, ତାପରେ ହଲ୍ଦି ପାଉଡର ଟିକେ ଦେଇ ଦଉଛେଁ, ଜିରା ପାଉଡର ଟିକେ ଦେଇ ଦଉଛେଁ, ତାପରେ ଧନିଆ ପାଉଡର, ତାପରେ ଗରମ ମସଲା ଆଉ କସ୍ତୁରୀ ମେଥି ଟିକେ, ଭଲ୍ ମାନେ ଇଏ ସ୍ମେଲ୍ ଆଇବାର୍ ଲାଗି କସ୍ତୁରୀ ମେଥି ଟିକେ ଆଡ଼୍ କରବି। ଯେତେବେଲେ ବଲକି ଯିବା, ସେତେବେଲେ କସ୍ତୁରୀ ମେଥିଟାକେ ଆଡ଼୍ କରବି। ତାପରେ ଇଟା ଯେନ୍ ବଏଲ୍ କରିଥିଲି ଆଲୁ, ତାର୍ ଛାଲି ଛୁଲା ଉଛଲେଇ କରି ଦେଇ ଦଉଛେଁ। ତାପରେ ଚାଟ୍ର ଉପରେ ଦେବାର୍ ଲାଗି ଇଟା ଗାଜର ଆଉ ପିଆଜକେ କାଟି ନେଲି, ଗାଜରକେ ଗ୍ରେଟ୍ କରିନେଲି। ତାପରେ ସେଟା ବଲକି ଯାଇଛେ ନ, ବେଲେ ଇଟାକେ ଗ୍ରେଭି ବନାବାର୍ ଲାଗି ବେସନରେ ପାନି ଟିକେ ମିଶେଇ କରି ପୁରା ଗୁଲି ନେଲି। ତାପରେ ଇଟା ଦେଇ ଦଉଛେଁ। ଦେଇଦେଲା ପରେ ପୁରା ଏକ୍ ଚପିଆ ଘାଣ୍ଟୁଥିବେ ନ, ନାହେଲେ ବେସନଟା ବସିଯିବା। ପୁରା ଘାଣ୍ଟୁଥିବେ ନ, ଯେତେବେଲେ ଯାଏ ଗ୍ରେଭି ହେବା। ତାପରେ ଇଟା ମୁଇଁ ଚାଟ୍ ମସଲା ଆଡ଼୍ କରୁଛେଁ। ଦେଖୁନ୍, ପୁରା କେନ୍ତା ଗ୍ରେଭି ହେଇଯାଇଛେ ନ। ପୁରା ପାନିକେ ପୁରା ଅଟେଇ ଦେଲି, ବେସନଟା ଦେଇଦେଲି ବେଲେ ପୁରା ବହଲିଆ ହେଇଗଲା, ଗ୍ରେଭି ହେଇଗଲା। ତାପରେ ତାର୍ ଲାଗି ଚଟନି ବନୁଛେ, ଗ୍ରୀନ୍ ଚଟନି। ତ ଇଟା ପୁଦିନା ପତର ଦେଲି, ଧନିଆ ପତର, ମର୍ଚି, ଅଦା ଆଉ ଲେସୁନ୍କେ ମିଶେଇ କରି ଗ୍ରାଇଣ୍ଡିଙ୍ଗ କରିନେଲି। ତାପରେ ଏନେ ମୁଇଁ ଦଉଛେଁ ବ୍ଲାକ୍ ସଲ୍ଟ ଟିକେ। ତାପରେ ଇଟା ବତରେଇ କରି ରଖିଥିଲି ତେତେଲ୍। ଇଟା କଞ୍ଚା ତେତେଲ୍ ନୁହେଁ, ଇଟା ଆଚାର୍ ବନା ହେଇଥିଲା ତେତେଲ୍। ମୋର୍ ପାଖେ କଞ୍ଚା ତେତେଲ୍ ନାଇଁ ଥାଇ ବେଲେ ଆଚାର୍ ବନା ହେଇଥିଲା ତେତେଲ୍ଟାକେ ବତରେଇଥିଲି। ତାପରେ ତେତେଲ୍ର ଖାଲି ପାନିଟା ରଖ୍ଲି ଆଉ ତାର୍ ସବୁ ମଇଲା, ମାନେ ତାର୍ ମଞ୍ଜି, ତାର୍ ଛାଲି ସବୁ ଅଲଗେଇ କରି ଭଲସେ ଛାନି ଦଉଛେଁ। ତାପରେ ଖଟାଟାକେ ବାଲାନ୍ସ କରବାର୍ ଲାଗି ମୁଇଁ ନେଇଦେଲି ଗୁଡ଼୍, ଯେନ୍ ମିଠା ବାଲା ଚଟନି ଯେନ୍ ଦିଆ ହେସି। ଗୁଡ଼୍ ଦେଲା ପରେ ଘାଣ୍ଟୁଥିବେ ନ, ନାହେଲେ ଗୁଡ଼୍ ବସିଯିବା। ତାପରେ ଇଟା ଦଉଛେଁ କର୍ନଫ୍ଲୋର୍ ଗ୍ରେଭି ବନାବାର୍ ଲାଗି। ପୁରା ପାନି ଅଟେଇ କରି ପୁରା ଗ୍ରେଭି ପୁରା ବହଲିଆ ବନାବେ। ଦେଖୁନ୍, ହେଇଗଲାନ। ତ ମୋର୍ ଗ୍ରୀନ୍ ଚଟନି ଆଉ ଖଟା ମିଠା ଚଟନି ବି ରେଡ଼ି ହେଇଯାଇଛେ। ଏଛେନ୍ ଆଲୁ ଚନା ଯେନ୍ ବନେଇଥିଲି, ସେଟାକେ ଦେଇ ଦଉଛେଁ। ତାପରେ ମିନ୍କି ଟିକେ ଦେଇଦେଲି। ମିନ୍କି ଦେଇପାରବେ, ପାପଡ଼ି ଦେଇପାରବେ, ଯାହା ବି। ତାପରେ ପିଆଜ କାଟିଥିଲି, ପିଆଜକେ ଦେଇ ଦଉଛେଁ। ତାପରେ ଏଟା ଗ୍ରୀନ୍ ଚଟନି। ଖଟା ମିଠା ଚଟନି, ଆଉ ଏଇଟା ଗାଜର। ଆପଣମାନେ ଚାହିଁବେ ବେଲେ ଏକ୍ସଟ୍ରା ମର୍ଚି ଆଡ୍ କରିପାରବେ, ଯଦି ମର୍ଚି ବେଶୀ ଖାଏସନ୍ ବେଲେ। ତାପରେ ଧନିଆ ପତର। ତାପରେ ଏଇଟା ମର୍ଚି ମୁଇଁ କମ୍ ଦଉଛେ, ମୁଇଁ କମ୍ ଖାଏସି। ଆଗରୁ ବି ମର୍ଚି ଦିଆ ହେଇଥିଲା ଚଟନିରେ, ତ ହେଥିଲାଗି ମର୍ଚି କାଟି କାଟି କରି କମ୍ ଦଉଛେ। ଦେଖୁନ୍, କେତେ ବଢ଼ିଆ ଡେଲିସିୟସ୍। ଘରେ ରହିକରି ଆପଣମାନେ ଷ୍ଟ୍ରିଟ୍ ଫୁଡ୍‌ର ମଜା ନେଇପାରବେ। Thank you for watching.